ଆଜ୍ଞା, ମୋର୍ ନାଁ ଚୈତନ୍ୟ ପ୍ରସାଦ ବରିହା, ମୋର୍ ଘରଟା ହଉଛେ ଗୁଠିଗୁଡ଼ା, ଆଉ ମୁଇଁ ଝାରବନ୍ଧ ବ୍ଲକର ଆଦିବାସୀ କଲ୍ୟାଣ ସଂଘର ସଭାପତି ଅଛେଁ। କାଣା ଘଟଣା ହେଇଛେ ଆଜ୍ଞା? ଘଟଣା ବୋଇଲେ କାଲି ମତେ ଫୋନ୍ ଆସ୍ଲା ଆଜ୍ଞା, କାଲି ରାତିରେ ଆମର୍ ଗାଁରେ ହାତୀ ଆସିଛେ ବୋଲିକରି। ଯେତେବେଲେ ଆମେ ଖବର୍ ପାଇଲେ ବେଲେ ମୁଇଁ ଫରେଷ୍ଟ ବାଲାକେ ଫୋନ୍ କଲି, ଆଉ ଫରେଷ୍ଟ ବାଲା ବି ଆସିଥିଲେ କାଲି ରାତିରେ। କେନ୍ ଗାଁରେ ସାର୍? ଆମର୍ ସଲଢି ଗ୍ରାମ, ସଲଢି ଗାଁରେ ଆମର ହାତୀ ଆକ୍ରମଣ ହେଇଛେ। ତ ଆପଣ ଏବେ ଘଟଣାସ୍ଥଳୀକେ ଆସିଛନ୍, କାଣା ସବୁ ସ୍ଥିତି, କାଣା ସବାଇ କାଣା କହେବାକୁ ଚାହିଁବେ? ମୁଇଁ ଯେତେବେଲେ ଆସିଲି, ଆପଣ ନିଜେ ଦେଖିପାରୁଥିବେ, ଇ ଜାଗାରେ ଇଟା ହଉଛନ୍ ଗୁଟେ ଆଦିବାସୀ ପରିବାର। ଦୀର୍ଘ 15 ବର୍ଷ ହେଲାନ ଇ ଜାଗାରେ ରହୁଛନ୍, କିନ୍ତୁ ସେ ଘର୍ ଖଣ୍ଡେ ଆଜ୍ ତକ୍ ନି ପାଇବାର୍ ତାଲେ। ତାମାନେ ଯଦି ଘର୍ ଖଣ୍ଡେ ଯଦି ପାଇଥିତେ, ପ୍ରଧାନମନ୍ତ୍ରୀ ଆବାସ ଯୋଜନା ହଉ କି ବିଜୁ ପକ୍କା ଘର୍ ହଉ, ଯଦି ଘର୍ ଖଣ୍ଡେ ଯଦି ପାଇଥିତେ, ବେଲେ ହୁଏତ ଆଜ୍ ଇ ଘଟଣା ନି ଘଟି ପାରିଥିତା। ସରକାରକେ କାଣା କହେବେ? ସରକାରକେ ଆମର୍ ଯେନ୍ ଆଇନ୍ ହିସାବେ ଯେନ୍ ତାକର୍ ଯେନ୍ ଅଧିକାର ଅଛେ, ଯେନ୍ ସୁବିଧା ପାଇବାର୍ କଥା ସରକାର ଆଡୁ, ଯେନ୍ ସୁବିଧା ଅଛେ, ସେ ସୁବିଧା ଯଦି ଯୋଗେଇ ଦେଲେ ଭଲ୍ ହେତା ବୋଲି ମୋର୍ ଆଶା। ମୁଇଁ ଲାଲବନ ବାଗ, ସଲଡିହି। ଫରେଷ୍ଟ ଡିପାର୍ଟମେଣ୍ଟ କାଣା ବାଜିଯନ୍ତ୍ର ଡାକିଥିଲା କି? ଫରେଷ୍ଟ ଡିପାର୍ଟମେଣ୍ଟ ଦୁଇଟା ଗାଡ଼ି ଆସଲେ ଆଉ ମୋର୍ ବାଟ୍ ମୁହଁରେ ଠିଆ କଲେ। ଆଉ ସେ ଆମେ ହେନ ଚାର୍ ପାଞ୍ଚ ଜଣ ବସିଥିଲୁ, ସାଙ୍ଗେ ଡାକ୍ ଦେଲେ ଆଉ ଇନ ଟିକେ ଠିଆ ହେବ କହେଲେ। ଆଉ ସେମାନେ କହେଲେ ଯେ କେଁଥି ଲାଗି କହେଲୁ ଯେ ନାଇଁ, ଇଟା ହାତୀ ଆସିଛେ, ଖାଲି ଇ ଡାକ ଯନ୍ତ୍ରରେ ଆମର୍ ସହାୟତା କରବାର୍ ଲାଗି ଇଟା କହୁଛୁଁ କହେଲେ। ଆଉ ସେମାନେ ଖାଲି କହେଲେ ଯେ ହାତୀ ତିନ୍ ପଟ୍ ଆସିଛେ, ଆଉ ସତର୍କ ରହେବ ବୋଲିକରି ଖାଲି ମୋର୍ ଘର୍ ସାମ୍ନାନ କହିଛନ୍, ଆଉ କେହେନି ନାଇଁ ଆସନି କରି। ଗାଁ ସାରା ନି ବୁଲେ? ନାଇଁ ବୁଲେ। ସେ ଆର୍ ଫେର୍ ଭାଇ ଗଲେ, ଆଉ ସେ ମୋର୍ ସାନ୍ କେନ ଗୁଟେ ଠାନେ କଲେ। ହଁ, କହିଥିବେ। ହଁ। ନାଇଁ କରେ। ଖାଲି ସେ ଟାକା, ସେ ଯନ୍ତ୍ର କାଣା ଯେ ସେତି ଖାଲି ପଦେ କହେଲେ ନା ହେଟା। ହଁ। କାଁ ବୋଲି କହେଲେ? ଯେ ହାତୀ ତୁମର ଆଡ଼କେ ସଲି ଆଡ଼କେ ମୁହେଁଇଛେ, ଟିକେ ସତର୍କ ହେଇକରି ହେବେ କହେଲେ। ଯେ ଆମେ ସେମାନଙ୍କର ତ ସେଟା କାମ୍ ଏ, ମାଇକ୍ ଲଗେଇ ଗଲେ ଆନାଉନ୍ସ କରବାର୍ କଥା, ଗାଁ ସୁଧା ସବେ ଜାନବେ। ଆଉ ଜଣେ ହେନ ଜଣେ ସେନ ଜଣେକେ କହିଦେବେ ଯେ କିଏ କାହାକେ କହିପାରବା କେଁ? କାହାର ଭୂତରେ କେଁ କିଏ? ସେମାନେ ତ ତାକର୍ ସେ ଚାକିରି କରୁଛନ୍, ସେମାନେ କରବାର୍ କଥା ନି ସେ କାମ୍। ଆଉ ହେ ଯଦି ହେତ୍କି କରିଥେ ତାପରେ ନାଇଁ ନ ଏତ୍କି ନି ହେଇଥିତା। ସେଟାର୍ ଲାଗି ଆମର୍ ମନ୍ ବହୁତ ଖରାପ୍ ଲାଗୁଛେ ଆମକୁ। ବାକି ଆଜି ଯେନ୍ ହାତୀ ଘଟଣାରେ କହବାକେ ଗଲେ ଫରେଷ୍ଟ ଡିପାର୍ଟମେଣ୍ଟ ଦାୟୀ ଅଛେ। ହଁ, ଦାୟୀ ଅଛେ, ପୁରା ଦାୟୀ। ଦାୟୀ କିଏ ଅଛେ? Forest department. ତ ଆପଣ କାଁ ଯେ ଏତ୍କି ଜୀବନଟା ଯାଇଥିତା, ତିନିଟା ଜୀବନ। ସତର୍କ ରହେତେ କି ନି ଆମେ? ସେ ଗାଁ ଭିତରେ ଦୁଇ ଜଣକେ ଡାକି କରି ଖାଲି ଫଟୋ ଘିଚି କରି ଆନାଉନ୍ସ କରି କରି ନାଇଁ କଲେ ଥୋରେ ହେବା କେଁ? ଘଟଣା ଘଟଲା ପରେ ଫୋନ୍ କରିଛେଁ ଯାକେ ଆଇଛନ୍, ନାହେଲେ ଫୋନ୍ କଲେ ବି ନି ଉଠେ। ଫୋନ୍ କରିଛୁଁ ଆମେ, ମୋର୍ ଭଞ୍ଜା ଗୁଟେ ପେରେନ ଫୋନ୍ କଲି ମାନେ ସେ ଫୋନ୍ କଲା, ହଁ ମାମୁଁ ମୁଇଁ ଫୋନ୍ କରି ଦେଇଛେଁ କହିଛେ। ହାତୀ ଆସ୍ଲା କେ ଆମେ ଇନ ଦୌଡ଼ିଛୁଁ, ହାତୀ ନ ମୁଇଁ ବି ଇନ ଆସିକରି ହୁବଡ଼େଇ ହେଇଛେଁ। ଭାଲ୍ ବଞ୍ଚେଦାର୍ ମୁକେ କାଣା ବୋଲିକରି, ସେ ତ ରଥିବା ଠିଆ ହେଇଛେ ବୋଲେ ଆମେ ଥୋରେ ପେଲି ପାରମୁ କେଁ ଆମେ ତ। ଏତ୍କି ଆମେ ସୁବିଧା କରିଦେନ୍, ଆମେ ସୁରକ୍ଷିତ ରହିତେ କି ନାଇଁ ପରିବାରଟା। ମୋର୍ ନାଁ ହଉଛେ ବାମନ ବରିହା, ଗାଁଟା ହଉଛେ ସଲଢି। ଘଟଣା କାଣା, 11 ବଜେ ଆସ୍ଲା ହାତୀ ତିନ୍ ପଟ୍। ବୋଇଲେ ହାତୀ ଆସ୍ଲା ଯେ ତାଇରେ ଉଆରେ କଲେ କି ବାକି ପରିବାରକେ ଭରି ଦେଲି ଭିତରେ, କିଏ ଆସ୍ବା, ରାହୁ ରାହୁ ବାକି ଠାଡ଼୍ ହେଇଦେଲେ ଇନ। ବୋଇଲେ ଡରେ ନି ଆସିପାରେ। ତିନିଟା ଏକେ ମା ଛୁଆ କରି ତିନିଟା ଏକ ବାରି ପୁରା ମାଡ଼ି ଦେଇଛେ ଦୁର୍ଘଟଣା ହେ। ଲେକିନ୍ ଇ ଜାଗାନ ଯେତ୍କି ଦିନ୍ ତକ୍ ଆମେ ବାସ୍ କରିଛୁଁ, ଗାଁ ଥି ସବୁ କିଛି ଘର୍ ମାନେ ତିଆର୍ ହଉଛେ। ଆମେ ଯେତେ ଦେଲେ ବି ଘର୍ ନି ପାଇବାର୍ କି କିଛି କିଛି ନି ପାଇବାର୍। ଆଉ ଇହାଦେ ଘଟଣା ହେଇଯାଇଛେ। କେନ୍ତା କର୍ମା ତିନ୍ ପରିବାରକେ, ମୁଇଁ ତ ଜହ କହି ନି ପାରେଁ। ମାନେ ତୁମର ସ୍ଥାନୀୟ ସରପଞ୍ଚ ଆସ୍ଲାନ କି ଦେଖି ଦେଖା? ହଁ, ଏ ନାଇଁ, ସେ ସରପଞ୍ଚ ନି ଆବାର୍, ସେ ନି ଆସେ। ହଁ, ସେ ସରପଞ୍ଚ ନି ଆସେ, ଆମର୍ ଇ ସରପଞ୍ଚ ଇଟା, ସରପଞ୍ଚ କହେସୁନ, ଆମର୍ ଦେବରଚନ୍ଦ ବରିହା। ହଁ, ଇ ମାନେ ପୁରା ରାତ୍ ନୁ ଅଛନ୍ ଇ ମାନେ ଜୁଗି କରି। ସରକାରକେ କାଣା ଗୁହାରି କରବେ? ସରକାରକେ ଆଉ କାଣା ଗୁହାରି କରମୁ, ଏଇଟା ଖର୍ଚ୍ଚା ବର୍ଚ୍ଚା ଯେନ୍ତା ଘର୍ ଦୁଆର୍ ସବୁ ଭାଙ୍ଗି ଯାଇଛେ, ଖୋଜି ଖାଉଛୁଁ। ବୋଇଲେ ଇହାଦେ ହେତ୍କି ଆମକେ ପୂରଣ କିଛି କିଛି କଲେ ହେବା, ନି ହେଲେ କେନ ରହି ହୁଏନି କେ ବସି ହୁଏନି କି ଖାଇବାର୍ ବଢ଼ିଆ ବି ନାଇନ, ମଜୁରୀ କରି କରି ଚଲୁଛୁଁ ଆମେ। ସେ ତାର୍ ବି ପରିବାର କି କୁଟୁମ୍ବ। ହେ ତାର୍ ବି ଦୁଃଖର୍ କଥା କହେଲେ ମହା ମୁସ୍କିଲ୍ ହେ। ସେଟା ତାର୍ ମା ବୁଆ ଖତମ୍, ଏଡ଼କି ଥିଲା ଆଉ। ପୁଷିଛେଁ, ପାଲିଛେଁ ତାହାକେ, ବଡ଼୍ କରିଛେଁ, ବଡ଼୍ କରି କରି ତାହାକେ ବାହା କରିଦେଲେ। ଏକ୍ ନୁ ଦୁଇ କରିଦେଲେ, ଦୁଇ ନୁ ଇହାଦେ ଚାର୍ ପରିବାର ସେମାନେ ହେଲେ, ଇହାଦେ ଫେର୍ ଯେନ୍ତା କେ ହେନ୍ତା ହେଇଯାଉଛନ୍ ଇହାଦେ ଦୁଇ ବାପ୍। ହଁ, ହେତ୍କି ଦିନ ମୁଇଁ ଏ କରତ୍ ଆନୁଛେଁ, ଇହାଦେ କାଣା ମୁଇଁ କାଣା କରିପାରମି? ହେ। ଆଜି କାଣା ଘଟଣା ଘଟିଲା କହବ ଟିକେ ବିଶେଷ ଭାବେ? ହଁ, ରାତିର୍ 11 ବଜେ ହାତୀ ତିନିଟା ଆଇଥିଲେ ଆମର୍ ଘରକେ। ଏଟା ମାରି ଖୁନ୍ଦି ଦେଇଛନ୍ ଆମର୍ ଘରର୍ ତିନିଟାକେ, ଆଉ ଦୁଇ ବାପୁକେ ବାଞ୍ଚିନୁ ଦୁଇ ବାପୁ। କିଏ କିଏ ଖରାପ ହେଲେ, ତାଙ୍କର ନାଁ ଟିକେ କହବ, ତୁମର କାଁ ଲାଗେ କହବ? ହଁ, ମୋର୍ ସ୍ତ୍ରୀ ପାନ ବରିହା, ମୋର୍ ଛୁଆଟେ ଥିଲା ନନି ଏ, ସୁଲନ୍ଦା ବରିହା, ଆଉ ଗୁଟେ ଆଦିତ୍ୟ ବରିହା, ବାବୁ ଏ। ତିନି ଲୋକକେ ହାତୀ? ହଁ, ତିନି ଲୋକକେ ହାତୀ ମାରି ଦେଇଛେ। ଆଉ ଘର ଦ୍ୱାର ଭାଙ୍ଗି ଦେଇଛେ? ହଁ, ଘର ଦ୍ୱାର ସବୁ ଭାଙ୍ଗି ଦେଇଛେ। ଆଉ ଦୁହି ବାପୁ ଠିକ୍ ଅଛନ୍? ହଁ, ଇହାଦେ, ହଁ, ଦୁହି ବାପୁ ଠିକ୍ ନାଇଁ ନ, ଆମର୍ ବି ଘାୟଲ ହେଇଯାଇଛେ। ପ୍ରଶାସନ ତମେ କାଣା କହେବାର୍ ଚାହୁଁଛ? ସରକାର କାଣା ଜଣାବାର ଚାହୁଁଛ ତମେ? ସରକାରକେ ଜଣାବାର ଚାହୁଁ, ଏଟା ତ ସବୁ କରବେ ନା ଦେଖି। ଏ ଝୁପଡ଼ି ଘରରେ କେତେ ଦିନ ହେଲାନ ରହୁଥିଲେ ଆଜ୍ଞା? ଏଟା ହେଇଗଲାନ 15 ବରଷ। ଘର ଲାଗି ଆପଣ, ହଁ, କଲୋନୀ ଘର ଲାଗି ଆପତ୍ତି ଅଭିଯୋଗ କରିଥିଲେ? କରିଥିଲୁ। କିଛି ଆଜ ତକ୍ ନି ନି ମିଲବା। ଆମର ଇନୁ କାହାକେ ନି ମିଲେ।